ଆଜ୍ଞା ନମସ୍କାର। ଆପଣମାନେ ମତେ ବିଶ୍ୱାସ କରସନ୍ ଆଉ ମତେ ଭରସା କରସନ୍, ସେଥିଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ରଖିଛନ୍। ଯାହା ବି ସବସ୍କ୍ରାଇବ୍ ଥାନ୍ତୁ ମୋର୍ ଚ୍ୟାନେଲ୍ରେ, ତ ମତେ ବିଶ୍ୱାସ କରୁଥିବେ, ସେଥିଲାଗି ମତେ ଦେଖୁଛନ୍। ଆପଣ ଆଜ୍ଞା ଜାନିଥିବେ, 20 ତାରିଖ ଆମର ଅକ୍ଷୟ ତୃତୀୟା ଦିନେ ଆପଣଙ୍କୁ CM କିଷାନ ପଇସା ମିଲିଛେ। ତ ଜାଣିଥିବେ, କାହାର କାହାର CM କିଷାନ ପଇସା ଆସିନି। ତ କାଁ ଯେ ନି ଆସଲା, ସେ ବାବଦରେ ମୁଇଁ ତୁମକେ ଆଜ୍ ବତାବି। ବହୁତ ସାରା ଆଜ୍ଞା ଭିଡ଼ିଓରେ ଦେଖିପାରୁଥିବେ କି CM କିଷାନ ପଇସା ଆସଲା ବୋଲୁଛନ୍, ଆଉ ଆପଣଙ୍କର DBT link ନିନ, ହେଟା ବି ଗୁଟେ କାରଣ ଏ, ଆପଣଙ୍କ KYC ନିନ, ହେଟା ବି କାରଣ ଏ, ହେଥିର୍ଲାଗି ପଇସା ନି ଆସବାର୍ ବୋଲି କହୁଛନ୍। ଆଉ ଆଜ୍ଞା ହେତାରନୁ ଆଜ୍ଞା ଗୁଟେ ବହୁତ ବଡ଼ ପ୍ରୋବ୍ଲେମ୍ ଅଛେ, ସେ ପ୍ରୋବ୍ଲେମ୍ ବାବଦରେ ମୁଇଁ ତୁମକେ ବତାବି। ଆପଣ ଆଜ୍ଞା ସଭେ ନିଜେ ନିଜର୍ ଚେକ୍ କରିପାରବେ। ମୋବାଇଲରେ ବି ଆଜ୍ଞା ଯଦି ଆସବେ ହେଲେ ଇନେ ଦେଖିପାରୁଥିବେ, ଏଟା ଯଦି ତଲେ ସ୍କ୍ରଲ୍ କରବେ, ଦେଖିପାରୁଥିବେ, ପଞ୍ଜୀକରଣ କରନ୍ତୁ ଲେଖା ହେଇଛେ। ତାରପରେ ତାର ଟିକେ ତଲକେ ଆଇବେ ବୋଲେ ପୂର୍ବରୁ ପଞ୍ଜୀକୃତ ଲୋକମାନେ ସ୍ଥିତି ଯାଞ୍ଚ କରନ୍ତୁ, ଇନେ e-KYC ଯାଞ୍ଚ କରନ୍ତୁ, ଏଟା ସବୁ ଦେଖିପାରେ। ଇନେ ଯଦି ଯିବେ ବୋଲେ ଇନେ ଆପଣଙ୍କର ଆଧାର ନମ୍ବର ଆଉ ଇ ଯେନ୍ ଆସୁଛେ କ୍ୟାପଚାଟା ଦେବେ ବୋଲେ ଆଜ୍ଞା ଆପଣ ଦେଖିପାରବେ ଆପଣଙ୍କର ସ୍ଥିତି, ମାନେ ଏଲିଜିବୁଲ୍ ଆନ୍ କି not eligible ଆନ୍। ତ ଆଜ୍ଞା ଆପଣଙ୍କୁ ମୁଇଁ ତୁମକେ ଦେଖେଇ ଦଉଛେଁ କେନ୍ ପ୍ରକାର ପ୍ରୋବ୍ଲେମ୍ ହେଲେ କାଣା କରିକେ ଲାଗ୍ବା। ଇଟା ଗୁଟେ ଆଜ୍ଞା ମୁଇଁ ଯାହାଟା ଦେଖିଥିଲି, ଆପଣ ଦେଖିପାରୁଥିବେ, ଆପ୍ଲିକେସନ୍ ଫର୍ମ କମ୍ପ୍ଲିଟ୍ ଅଛେ, VLW verification complete ଅଛେ, ବ୍ଲକ୍, ଡିଷ୍ଟ୍ରିକ୍ଟ, କଲେକ୍ଟର, ଷ୍ଟେଟ୍ ସବୁ କନଫର୍ମ ଅଛେ। କିନ୍ତୁ ଇନେ ଦେଖିପାରୁଥିବେ, ଇନେ ତଲେ ଲ୍ୟାକିଂ ମ୍ୟାଣ୍ଡେଟୋରି ପାରାମିଟର୍ସ ନେ ଦେଖିପାରୁଥିବେ, ଦ ଆପ୍ଲିକେସନ୍, ଲାଲ୍ ଲାଲ୍ ଅକ୍ଷର ନେ ଆଜ୍ଞା ଇଟା ଲେଖା ହେଇଛେ, ଦେଖିପାରୁଥିବେ, "The application details provided are insufficient, please re-register on CM Kisan portal." ଇତାର ମାନେ କାଣା, ଏନ୍ତା କାଁ ଯେ ଲେଖୁଛେ? ଇନେ ଏଲିଜିବୁଲ୍ ବି ଦେଖିପାରୁଥିବେ ଅଛେ, କିନ୍ତୁ ଆଜ୍ଞା ଇମାନଙ୍କର ପଇସା ଆକାଉଣ୍ଟକେ ଆସିନି। ତ ଇମାନଙ୍କର ପ୍ରୋବ୍ଲେମ୍ କେନେ ଅଛେ? ଇମାନେ ଆଜ୍ଞା ଆପଣଙ୍କର ଲ୍ୟାଣ୍ଡ ଯେନ୍ ଦେଇଛନ୍ କୃଷକ ଓଡ଼ିଶା, ସେନେ କୃଷକ ଓଡ଼ିଶା ଯଦି କରିଛନ୍ ବି, ସେନେ ଆଉ ଗୁଟେ ଭୁଲଟେ କରିଛନ୍, ସେଟା ମୁଇଁ ତୁମକେ ପଛେ ଟିକେ ବତଉଛେଁ। ଇଟା ତ ଯାହାର ଅଛେ, ଆପଣଙ୍କୁ କୃଷକ ଓଡ଼ିଶା କରି ଲାଗ୍ବା, ଫେର୍ ଆଚାପେ ଆପଣଙ୍କୁ ଆଜ୍ଞା ଅନଲାଇନ୍ କରି ଲାଗ୍ବା। ଆଚାପେ ଅନଲାଇନ୍ କରଲା ବାଦ ଫେର୍ ଆଜ୍ଞା ଡିଷ୍ଟ୍ରିକ୍ଟ, ବ୍ଲକ୍, କଲେକ୍ଟର ଏନ୍ତା ଭେରିଫାଏ ହେବା। ଭେରିଫାଏ ହେଲା ବାଦ ଆଜ୍ଞା ପଇସା ମିଲବା। ଇ କିସ୍ତି ଯେନ୍ ଆଜ୍ଞା ମିଲିନି, ଇ କିସ୍ତି ତ ଆଜ୍ଞା ମିଲବା କି ନି କହି ନି ପାରେ, ଯେହେତୁ ଆଗର୍ ଥର ଯେନ୍ ମାନେ ଏନ୍ତା ଦେଖଉଥିଲା, ସେମନକେ ପଞ୍ଚାୟତ ନୁ କିଏ କିଏ ଯାଇଥିଲେ କି ବ୍ଲକ୍ ନୁ ଯାଇଥିଲେ ଗାଁ ଗାଁ ପଚରାବାର୍ ଲାଗି, କରବାର୍ ଲାଗି, ତ ସେମନର୍ ବି ଆଜ୍ଞା କରିଥିଲେ, ମୋର୍ ନେ ଅନଲାଇନ୍ ବି କରିଥିଲେ, ତାକର୍ କରିଥିଲୁ, କିନ୍ତୁ ଆଜ୍ଞା ତାକର୍ ପଇସା ତାକର୍ ଆକାଉଣ୍ଟକେ ଯେ ଗଲା ଥର ଯେନ୍ ପଡ଼ିଥିଲା, ସେଥିର୍ ପଇସା ନି ଆସି। ତ ଆପଣଙ୍କର ବି ଆଜ୍ଞା 20 ତାରିଖର ପଇସାଟା ଆଜ୍ଞା ମିଲବା କି ନି ମିଲବା, ମୁଇଁ ତ କହି ନି ପାରେ, କିନ୍ତୁ ନେକ୍ସଟ ଯେନ୍ ପଇସା ମିଲବା, ଯଦି ସେଟା କରିଦେବେ ହେଲେ ଆପଣଙ୍କ ପଇସା ଆଜ୍ଞା 100% ମିଲବା। ଏତେବେଲେ ଆଜ୍ଞା ଯେନ୍ ଦେଖାଲି, ଯେନ୍ ପ୍ରୋବ୍ଲେମ୍ ଥିଲା, ସେ ପ୍ରୋବ୍ଲେମଟା ହଉଛେ ଆଜ୍ଞା, ଯିଏ ଯିଏ କୃଷକ ଓଡ଼ିଶା କରିଛନ୍ ଆଉ ଯିଏ ଯିଏ ନି ବି କରି, ଦୁଇ ଜଣର୍ ଲାଗି ଆଜ୍ଞା ପ୍ରୋବ୍ଲେମ୍ ଆଏ। ଆପଣ ଆଜ୍ଞା କୃଷକ ଓଡ଼ିଶା କରିଦେଇଛେଁ ଭାବୁଥିବେ, ଆଉ ମତେ କାଁ ହେଲା ଯେ ଏନ୍ତା ପ୍ରୋବ୍ଲେମ୍ ଦେଖୁଛେ। ତ ଆଜ୍ଞା ଆପଣଙ୍କର ଯେତେବେଲେ ଢୁକବେ, ମୁଇଁ ତୁମକେ ଗୁଟେ ଲଗ୍ଇନ୍ କରିକିନା ଦେଖଉଛେଁ କାଣା ପ୍ରୋବ୍ଲେମ୍ ଦେଖାବା। କୃଷକ ଓଡ଼ିଶା ଆଜ୍ଞା ଲଗ୍ଇନ୍ କରବେ ବୋଲେ ଇ ଟାଇପ୍ର ଆପଣଙ୍କର ଆସବା ପେଜ୍ଟେ। ଆପଣଙ୍କର ଆଜ୍ଞା ଆଧାର କାର୍ଡ଼ ନମ୍ବର ଦେବେ, ଆଉ ଆଧାର କାର୍ଡ଼ ନମ୍ବର ଦେଲା ବାଦ ଯେନ୍ ଆଧାରରେ ଆଜ୍ଞା ଆପଣଙ୍କର ଇ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ, ସେଥି ଆଜ୍ଞା OTP ଯିବା। OTP ଦେଇକିନା ଲଗ୍ଇନ୍ କରିବା, ଇ ପେଜ୍ଟା ପଳେଇବା। ସିକ୍ୟୁରିଟି ରିଜନ୍ ଲାଗି ଆଜ୍ଞା ଏଟା ଲିଭେଇ ଦଉଛେଁ, ଆପଣଙ୍କୁ ଦେଖାବାର୍ ନି। ତ ଇ ପ୍ରକାର ପେଜ୍ ଆଏବା। କାଣା ପ୍ରୋବ୍ଲେମ୍ ହେଇଛେ ଭିତରେ ମୁଇଁ ତୁମକେ ଦେଖଉଛେଁ। ଏନ୍ତା ଆଜ୍ଞା ତଲକେ ସ୍କ୍ରଲ୍ କରି କରି ଯିବେ। ସ୍କ୍ରଲ୍ କଲା domestic details, bank details, correspondent details, ତାର୍ ବାଦ କ୍ରପିଂ ଲ୍ୟାଣ୍ଡ ଡିଟେଲ୍ସ, ଇନେ ଆଜ୍ଞା ଆପଣଙ୍କୁ ଢୁକବାର୍କେ ପଡ଼ବା। ଇନେ ଆଜ୍ଞା ଲ୍ୟାଣ୍ଡ ଡିଟେଲ୍ସ ଆଏଲା ବାଦ ଆପଣ ଇନେ ସ୍କ୍ରଲ୍ କରବେ। ସ୍କ୍ରଲ୍ କଲା ପରେ ଡିଷ୍ଟ୍ରିକ୍ଟ, ତହସିଲ, ଇନେ ଆଜ୍ଞା ସବୁ ଆପଣଙ୍କର ଦେଖିପାରୁଥିବେ। ତ ଆଜ୍ଞା ପ୍ଲଟ୍ ନମ୍ବର ଦେବେ, ତାପରେ ଇନେ ପ୍ଲଟ୍ ଓନର୍ ନେମ୍ ଥିବା, ତାପରେ ଇନେ farmer registration with plot owner ଯାଣା ବି ଥିବା। ତାପରେ ଆଜ୍ଞା ଦେଖିପାରୁଥିବେ ଇନେ ଗୁଟେ ଡେଟ୍ ଅଫ୍ ମ୍ୟୁଟେସନ୍, ମୁଇଁ ଆଜ୍ଞା ମାର୍କ କରି ଦଉଛେଁ। ଇନେ ଆଜ୍ଞା ମାର୍କ କରିଛେଁ, ଦେଖିପାରୁଥିବେ ଡେଟ୍ ଅଫ୍ ମ୍ୟୁଟେସନ୍। ଆଜ୍ଞା ଡେଟ୍ ଅଫ୍ ମ୍ୟୁଟେସନ୍କେ ଆପଣ ଆଜ୍ଞା, ଆପଣ ଯେତ୍କି ତଲକେ ଦେଇପାରନ୍, ଆପଣ 1999, 2000 ହେତ୍କି ମସିହା ଆଡ଼େ ଆଜ୍ଞା ଦେବେ। ଆପଣଙ୍କର ଯଦି ଡେଟ୍ ଅଫ୍ ମ୍ୟୁଟେସନ୍ ଯଦି ଆଜ୍ଞା ଆପଣଙ୍କର ଯଦି 2015 ଦେଇ ଦେଇଛନ୍ ହେଲେ ବି ଚଲବା। ଯଦି ଆଜ୍ଞା 2026 ଦେଇ ଦେଇଛନ୍ କି 24 ଦେଇ ଦେଇଛନ୍ କି 25 ଦେଇ ଦେଇଛନ୍ ହେଲେ ଆଜ୍ଞା ଆପଣଙ୍କର ନି ଚଲେ। ତ ଆଜ୍ଞା ସେ ଜାଗାନେ ଆପଣଙ୍କୁ ଯେନ୍ ଦେଖାଲି ପ୍ରୋବ୍ଲେମଟା ହେନ୍ତା ଦେଖାବା। ତ ଆଜ୍ଞା ସେ ଜାଗାନେ ଆପଣଙ୍କୁ ଇ ଟାଇପ୍ର ପ୍ରୋବ୍ଲେମଟା ଆଜ୍ଞା ଦେଖବାର୍କେ ମିଲବା। ତ ଆପଣଙ୍କର ଆଜ୍ଞା ମ୍ୟୁଟେସନ୍ ଡେଟ୍ଟା ଆପଣ ଆଜ୍ଞା ନିହାତି ଆପଣ 2000 ନୁ ସିଆଡ଼େ ଦେବେ, 1999, 1998, 97 ସିଆଡ଼େ ଆଜ୍ଞା ଯେତ୍କି ବି ଦେଇପାରନ୍ ମ୍ୟୁଟେସନ୍ ଡେଟ୍ ସିଆଡ଼େ ଦେବେ ହେଲେ ଆଜ୍ଞା ଇ ପ୍ରକାର ପ୍ରୋବ୍ଲେମଟା ଆପଣଙ୍କର ଦେଖବେ ଆଜ୍ଞା 100% ସଲ୍ଭ ହେଇଯିବା। ସଲ୍ଭ ନି ହେଲା ହେଲେ ଆଜ୍ଞା ମୋର୍ ଚ୍ୟାନେଲ୍କେ ରିପୋର୍ଟ କରିଦେବେ ଆଉ ଚ୍ୟାନେଲ୍କେ ଅନସବସ୍କ୍ରାଇବ୍ କରିଦେବେ। ଆପଣ ଆଜ୍ଞା ଯଦି ଭିଡ଼ିଓ ଭଲ୍ ଲାଗିଛେ ତ ଆଜ୍ଞା ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରନ୍ତୁ, କିଛି ଶିଖବାର୍କେ ମିଲିଛେ ତ ଭିଡ଼ିଓକେ ଲାଇକ୍ ଟେ କରନ୍ତୁ ଆଜ୍ଞା, ଜଣକେ ସେୟାର କରୁନ୍, ମତେ ବି ଆଜ୍ଞା ସପୋର୍ଟ ମିଲବା। ମୁଇଁ ଆଜ୍ଞା ଜେନୁଇନ୍ ଭିଡ଼ିଓ ଦେସି, ଉଲ୍ଟିଆ ପୁଲ୍ଟିଆ ଭିଡ଼ିଓ ଆଜ୍ଞା ହେନ୍ତା ନି ଦିଏ। ତ ଆଜ୍ଞା ରହିଲି, ନମସ୍କାର।